ଆଏଜକା ଗ୍ୟାସ୍ ଚୁହ୍ଲାକେ ମତେ ଟିକେ ବଦଲିବାର୍କେ ପଡ଼ଲା ତାର୍ ଜାଗାକେ, କାଁ ହେଲା ଯେ ଆଗକେ ବତାମି। ତ ଇଟା ଦେଖୁନ୍, ସକାଲୁ ସକାଲୁ ମୁଇଁ ଇଟା ବନଉଛେଁ ଚକିଲ୍ ପିଠା। ଆଉ କାହାକେ କାହାକେ ଭଲ୍ ଲାଗ୍ସି ଆପଣମାନେ ବତାବେ। ବହୁତ ବଢ଼ିଆ ଲାଗ୍ସି ବାଟଲା ଚକିଲ୍। ପିସାନ୍ ଆମେ ବନାସୁଁ ପ୍ରାୟ ପିସାନ୍ର ଚକିଲ୍, ବାକି ସେଟା ଆମର୍ କ୍ରିଷ୍ଣା ଟିକେ ପସନ୍ଦ ନାଇଁ କରେ। ତ ହେଥିର୍ଲାଗି ମୁଇଁ ବାଟିକିରି ଇଟା ଚକିଲ୍ ବନଉଥିଲି, ତାର୍ ସାଙ୍ଗେ ଚାହା ବନଉଥିଲି। ଆଉ ଯେନ୍ତା କି କହେଲି କି ଗ୍ୟାସ୍ ଚୁହ୍ଲାକେ ମୁଇଁ ତରା କରିକିରି ରଖିଦେଇଛେଁ। ଆଏଜକା ଠିକ୍ ଝରକା ସାମ୍ନାରେ ଗ୍ୟାସ୍କେ ରଖିଥିଲି, ଯେନ୍ଥିର୍ ଲାଗି କି କିନି ଗୁଟେ ପୋକ୍ଟେ ଉଡ଼ିକିରି ଚାହାଥି ପଡ଼ି ଯାଇଥିଲା। ତ ହେଥିର୍ଲାଗି ବୋଲିକିରି ଚାପେ ଚାହାକେ ଫିକ୍ଲି ଆଉ ତାପରେ ତରା କଲି ଗ୍ୟାସ୍କେ, ଆଉ ତାପରେ ଇଟା ମୁଇଁ ବନାଲି ଚାହା ଆଉ ଥରେ। ଆଉ ତାପରେ ଇଟା ମୋର୍ ଲାଲି ଭାଜି ଟିକେ ଆଜ୍ କରିଦେଇଛେଁ। ଲାଉ ଟିକେ ସନ୍ତଲିମି ବୋଲିକରି ଇଟା ଲାଉକେ କାଟୁଛେଁ। ଆଲୁ, ଲାଉ, ବାଇଗନ୍ ନାଇଁ ଦିଏଁ। ଆଉ ହେନ୍ତା କରିକିରି ରନ୍ଧାବଢ଼ା ବି ସାରିଦେମି। ଆଉ କିନି ବର୍ଷା ପାଏନ୍ ଇଟା ପାଗ୍ କରୁଛେ କିନି ବେଲେ ଟିକେ ପୋକ୍ ଫିନ୍ଗା ମାନେ ଦେଖବ ଟିକେ ଜହଟେ ଉଡ଼ି ଆଏସନ୍। ତ ବାସ୍, ଇଟା ଥିଲା ଛୋଟି ଭିଡିଓ। ଆଶା କରୁଛେଁ ଭଲ୍ ଲାଗିଥିବା, ଭଲ୍ ଲାଗଲା ବେଲେ ଲାଇକ୍ ଟେ ହେଇ।